ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ your Sambalpuri ଭ୍ଲଗ୍‌କେ। ଆଉ ଇହାନି ଟାଇମ୍ ହେଇଗଲାନ, ଏଇଟା ଦେଖୁନ୍, ସକାଲର୍ 5:30। ଆଉ ଏଇଟା ମୁଇଁ ଗାଧି ଗୁଧା କରି ଆସ୍ଲିନ। ତ ଆଜିକା ହଉଛି ଦଶମୀ, ତ ଦଶମୀ ଆମେ କରସୁଁ, କାର୍ତ୍ତିକର ଦଶମୀ ବି କରସୁଁ। ତ ଦେବତା ପୂଜା ପାଠ ସବୁ କରାହେସି। ତ ଆଗକେ ଭିଡିଓକେ ଦେଖୁନ୍। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରିଦେବେ। ଆଉ ଏଟା ଦେଖୁନ୍, କୁହୁଡ଼ି ଆଜି ପୁରା ବହୁତଟେ କରିଛେ। ତ ଚାଲୁନ୍ ଫିରି ଆଗକେ ଭିଡିଓକେ ଦେଖମା, କାଣା କାଣା କରାହଉଛି ଯେ। ଆଉ ଇଆଡ଼େ ଇଟା ଖିରି ଦେଖୁନ୍, ଚାଉଲ୍ ଖିରିର ଚାଉଲ୍ ଇଟା ଲଗେଇ ଦେଇଛେଁ ଆଉ ଫୁଟୁଛେ। ଆଉ ଏଥିରେ ଗୁରସ୍ ଗୁରସା କିଛି ବି ନୁହେଁ ଦେବାର୍ ତାଲି। ତ ଆର୍ ଟିକେ ହେଟା ହେଇଗଲେ ତାରପରେ ଦେଇଦେମି ଗୁରସ୍। ଆଉ ଲବଙ୍ଗ ଇଲାଚି ଦେଇ ଦେଇଛେଁ ହେଟା। ଆଉ ଇଆଡ଼େ ଇଟା ପିଠା ବି ବସା ହେଇଛେ। ପିଠାକେ ଛାନି ଦଉଛେଁ ଆଘୁ, ଆଉ ତାରପରେ ଯେ ନିକେ ପୁରୀ ଛାନମି, ତାରପରେ ଯେ ସେଟା ବରା ଛନା ହେବା। ତ ସେ ମୁଗ୍‌କେ ବୁତରା ହେଇଛେ କିନି, ଟିକେ ନା ବୁତରିଲେ ନିକେ ବାଟି ନାଇଁ ହୁଏ। ତ ହେଥିର୍ ଲାଗି ପହେଲା ପିଠାକେ ଏଟା ଛାନି କରି, ତାରପରେ ପୁରୀକେ ଛାନିଦେମୁ, ତାରପରେ ବରା କରି। ତାପରେ ଏଇଟା ୟସ୍‌କେ ଦେଖୁନ୍, ଏଇଟା ସକାଲୁ ଉଠଲା କି, କାଣାଟା ଘିନି ଆନିଛେ। ଆଉ ଏଟା ନିକେ ଦେଖୁନ୍, ବଲାଙ୍ଗୀର ଯାଇଥିଲା ଘିନି ହେଟା। ଆଉ ହେଟା ଦେଖୁନ୍, ବଜା ବଜି କରୁଛେ ହେଟା। ଉଠଲା କିନ ସେଟା ଧରିଛେ। ଆଉ ଇଆଡ଼େ ପୁରୀ ବି ଦେଖୁନ୍, ଛାନିଛୁନା ଦଉଛେନ ମୁଇଁ। ଆଉ ଟାଇମ୍ ବେଶୀ ବି ନାଇଁ ହେଇଥାଇ, ହେନ୍ତା 7 ବାଜିଥିଲା। ତ ଏଇଟା ପିଠା ଛାନି ସାରିଲା ପରେ ପୁରୀକେ ଛାନି ଦଉଛୁଁ, ତାରପରେ ନିକେ ବରାକେ ଛାନମୁ ଏଥର। ସେଟା ବରା ବାଟିଲେ ଯାଇକିରି ସେ ମୁଗ୍‌କେ। ତ ସକାଲୁ ବୁତରା ହେଇଛେ, ଟିକେ ନା ବୁତରିଲେ ବି ଭଲ୍ ନାଇଁ ହୁଏ, ତ ହେଥିର୍ ଲାଗି। ତାପରେ ଆଉ ଏଇଟା ଦେଖୁନ୍, ବରାକେ ବି ଏଥର ମୁଇଁ ଛାନି ଦଉଛେଁ। ଆଉ ମୁଗ୍ ବରା ନିକେ କେନ୍ତା ହେସି, ଟିକେ ଜହ ଯଦି ଇଟା ହେଇଯିବା ବେଲେ ନିକେ ଲାଲ୍ ହେଇଯାଏସି ମୁଗ୍ ବରାଟା ଜଲ୍ଦି ଟିକେ। ବେଲେ ହେଥିର୍ ଲାଗି ଧିମି ଆଁଚ୍‌ରେ କରବାର୍ କଥା। ତ ଦେଖୁନ୍, ଏଟା ମୁଇଁ ବେଶୀ କରବା ବେଲେ ନିକେ ବେଶୀ ଜଲ୍ଦି ପୁରା ଲାଲ୍ ହେଇଯାଏସି, ଭିତରେ ସିଝି ନାଇଁ ଥାଏ। ତ ହେଥିର୍ ଲାଗି ଟିକେ ଜଷ୍ଟ ମିଡିୟମ୍‌ରେ କରିଦେଲେ ଭଲ୍ ହେସି। ଆଉ ନିକେ ଥଣ୍ଡା ଥଣ୍ଡା ତ ଏଟା ଲାଗି ବସଲାନ ବେଲେ ଭଲ୍ ଲାଗୁଛେ। ଆଉ ନିକେ ମଝିରେ ଦିନ ତ ପୁରା ବହୁତ୍ ଟେ ଗରମ୍ ଲାଗୁଥିଲା, ଗୁମଗୁଥିଲା ଖାଲି। ଆଉ ଏଟା ଥଣ୍ଡା ଥଣ୍ଡା ଲାଗି ବସଲାନ ସକାଲୁ, ଭଲ୍ ଲାଗୁଛେ। ଆଉ କାର୍ତ୍ତିକ୍ ମାସ୍‌ର ଲାଷ୍ଟ ବି ହେଇଆଇଲାନ ଦେଖୁନ୍, ଫିର୍ ବି ଥଣ୍ଡା ନାଇଁ ଲାଗୁଥାଇ। ଇଟା ଦିନେ ଦୁଇ ଦିନ ହଉଛେ ଟିକେ ଟିକେ ଥଣ୍ଡା ଲାଗି ବସୁଛେ, ନାଇଁ ହେଲେ ତ କାର୍ତ୍ତିକ୍ ମାସ୍‌ରେ ପୁରା ବହୁତ୍ ଥଣ୍ଡା ଲାଗିଥିସିନ। ଆଉ ଇଆଡ଼େ ଇଟା ସବୁ ଦେଖୁନ୍ ହେଇଗଲାନ, ପିଠା, ବରା ଆଉ ପୁରୀ, ଖିରି ସବୁ ହେଇଗଲାନ। ଖିରି ବି ଦେଖୁନ୍ ହେଇଗଲାନ ଏଇଟା। ଆଉ ନିକେ ରନ୍ଧା ବଢ଼ାର ବେଶୀ କିଛି ମୁଇଁ ଭିଡିଓ ବୁଟା ନାଇଁ କରିନ। ତ ଇଆଡ଼େ ଭାତ୍ ପାଏନ୍ ବସା ହେଇଛେ, ଆଉ ଇଆଡ଼େ ତରକାରୀ ହେଲାନ, ବେଲେ ୟସ୍ ପୁରୀ ଆଉ ତରକାରୀ ଖାଇକରି ଯିବା ପଢ଼ି, ତ ହେଥିର୍ ଲାଗି ଆଘୁ ତରକାରୀକେ ରାନ୍ଧି ଦେସି ବୋଇଲି। ଆଉ ଇଆଡ଼େ ଫୁଲକୁବି ଆଲୁର ତରକାରୀ ହେଇଗଲାନ ଦେଖୁନ୍। ଆଉ ରନ୍ଧା ବଢ଼ାର କିଛି ବି ବେଶୀ ଭିଡିଓ ନାଇଁ କରି। ଆଉ ଇଟା ଆମର୍ ପୂଜା ପାଠ୍ ବି ଦେଖୁନ୍ କରା ସରି ଯାଇଥିଲାନ। ଆଉ ଇଟା ଲକ୍ଷ୍ମୀ ବସା ହେଇଛନ୍। ତ ଏଇଟା ଦେଖୁନ୍, ଆମେ ରନ୍ଧା ବଢ଼ା ସିଆଡ଼େ ଚାଲିଛେ, ଆଉ ଇଆଡ଼େ ଇଟା ପୂଜା ପାଠ୍ ବି ସରିଗଲାନ ଆମର୍। ଆଉ ତଲକେ ଇଟା ମୁଇଁ ଇଟା ଜୁହାର୍ ଜୁହୁରିଟେ କରି ଆସିଥିଲି। ଆଉ ଏଇଟା ଦେଖୁନ୍, ତାର୍ ପରେ ଖଟା ଇଟା ହେଇଗଲାନ। ଆଉ ତରକାରୀ ତ ହେଲାନ, ଦାଏଲ୍ ବି ହେଲାନ। ତ ଏଇଟା ଦେଖୁନ୍। ଆଉ ବେଶୀ କିଛି ତୁନ୍ ଶାଗ୍ ମୁଇଁ ନାଇଁ ରାନ୍ଧିନ, ଦାଏଲ୍, ତରକାରୀ, ଖଟା ଆଉ କରିଦେଲି, ଆଉ ନିକେ ପାପଡ଼ ପୁପଡ଼ି ଛାନିଦେଲି, ଆଉ କିଛି ବେଶୀ ରନ୍ଧା ବଢ଼ା ନାଇଁ କରିନ। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ବେଲ ଟାଇମ୍ ଥିଲା, ୟସ୍ ଯାଇଥିଲା ଗଲାର୍ସି ଯାତ୍ରା ଦେଖି। ତ ଏଇଟା ଆନିଛେ ଚାଉମିନ୍ ଆଉ ମଞ୍ଚୁରିଆନ୍, ତାର୍ ଲାଗି ଚାଉମିନ୍ ଆନିଛେ ଆର୍ ମୋର୍ ଲାଗି ମଞ୍ଚୁରିଆନ୍ ହେଟା ଆନିଦେଇଛେ। ଆଉ ଏଇଟା କଲାର୍ସି ଯାତ୍ରା ମାନେ ନିକେ ଷ୍ଟାର୍ଟ। ତ ଆଜିର ଭିଡିଓ ଛୋଟିଆଟେ ଭିଡିଓ, ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରିଦେବେ। ତ ଏଇଟା ଦେଖୁନ୍, ଅନ୍ଧାର ହେଇଗଲାନ, ପୁରା ଅନ୍ଧାର ହେଇଯାଉଛେ ଏବେ ଜଲ୍ଦି। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ବାଏ।